ନମସ୍କାର, ମୁଇଁ ରୁବି, ମୋର୍ କୁକିଂ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ଆଜିକା ମୁଇଁ ନେଇ ଆସିଛେଁ ଗୁଟେ ଚଟନିର ରେସିପିଟେ, ଯେନ୍ଟାକି ହଉଛେ ଜହ୍ନି ଚଟନି। ଜହ୍ନିରେ ଦେଖୁନ୍ କେନ୍ତା ସୁନ୍ଦର ଚଟନି ବନିଛେ। ପ୍ରାୟତଃ ସମସ୍ତେ ତରକାରୀ, ଭଜା ବନାବାଟା ଜାନିଥିବେ, ହେଲେ ବହୁତ କମ୍ ଲୋକ୍ ଜାନିଥିବେ ଜହ୍ନିରେ ଗୁଟେ ଚଟନି ବନି ପାରସି ବୋଲି। ଯେନ୍ମାନେ ବି ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ପ୍ରେସ୍ କରୁନ୍, ଅଲ୍ ନୋଟିଫିକେସନ୍କେ ପ୍ରେସ୍ କରୁନ୍, ଯାହାର ଦ୍ୱାରା କି ମୋର୍ ଆସବାର୍କେ ଥିବା ନୂଆ ନୂଆ ଭିଡ଼ିଓ ମାନେ ଦେଖିପାରବେ। ଆସୁନ୍ ଦେଖମା ଆମକେ କାଣା କାଣା ଦରକାର ଯେ। ଦୁଇରୁ ତିନିଟା ଜହ୍ନିର ଛାଲି, 8ରୁ 10 କୁଲା ଲେସୁନ୍, ଖଣ୍ଡେ ଅଦା, ଦୁଇଟା କଞ୍ଚା ମିର୍ଚା, ଧନିଆ ପତର୍, ତେତେଲ୍ ଆଉ ଲିସିଙ୍ଗା ପତର୍। ଗ୍ୟାସ୍ ଅନ୍ କରି କଢ଼େଇ ବସାମା। 2 ଚମଚ ତେଲ୍ ଦେମା। ତେଲ୍କେ ଟିକେ ଗରମ ହେବା ଲାଗି ଦେମା। ତେଲ୍ଟା ଗରମ ହେଲା ପରେ ଆମେ ସେଥିରେ ଛାଲିକେ ଦେଇଦେମା। ଆଉ ଟିକେ ଭଲସେ ଭାଜିଦେମା। ନୁନ୍ ଟିକେ ଦେଇଦେମା। ତାରପରେ ମିକ୍ସ କରିଦେମା। ଦେଖୁନ୍, ଛାଲିଟା ଏନେ ଭାଜି ହେଇଯାଇଛେ। ଏବେ ତାହାକେ ଆମେ ଗୁଟେ ଗ୍ରାଇଣ୍ଡର ଜାର୍କେ ବାହାର କରିଦେମା। ସେଥିରେ ଆମେ ଦେମା 8ରୁ 10 କୁଲା ଲେସୁନ୍, ଅଦା ଖଣେ, ଦୁଇଟା କଞ୍ଚା ମିର୍ଚା, ଧନିଆ ପତର୍ ଆଉ ତେତେଲ୍କେ। ତାରପରେ ସ୍ୱାଦ ହିସାବେ ନୁନ୍ ଦେଇଦେମା। ତାକେ ଆମେ ଭଲସେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ଗ୍ରାଇଣ୍ଡିଙ୍ଗ କଲା ପରେ ଚଟନିଟା କେତେ ସୁନ୍ଦର ବନିଛେ। ଏବେ ତାକେ ଆମେ ଗୁଟେ ଜାଗାକେ ବାହାର କରିଦେମା। ଫେର୍ ଗ୍ୟାସ୍କେ ଅନ୍ କର୍ମା, ସେଥିରେ ଗୁଟେ ତଡ଼କା ପ୍ୟାନ୍ଟେ ବସାମା। ସେଟା ଗରମ ହେଲା ପରେ 1 ଚମଚ ତେଲ୍ ଦେଇଦେମା। ତେଲ୍ଟା ଗରମ ହେଲା ପରେ ଆମେ ସେଥିରେ 1 ଚମଚ ସୁର୍ଷୋ ଦେମା। ସୁର୍ଷୋଟା ଫୁଟ୍ଲା ପରେ ଲିସିଙ୍ଗା ପତର୍ ଦେଇଦେମା। ତାକେ ଟିକେ ମିକ୍ସ କରିଦେମା। ଏବେ ଆମେ ଚଟନିର ଉପରେ ସେ ଲିସିଙ୍ଗା ପତର୍ ସୁର୍ଷୋର ଫୁଟନ୍କେ ଦେଇଦେମା। ଦେଇକି ଟିକେ ମିକ୍ସ କରିଦେମା। ଦେଖୁନ୍, ଜହ୍ନିର କେତେ ସୁନ୍ଦର ଚଟନି ବନିଗଲା। ଏଟାକେ ଆପଣ ଚାହିଁଲେ ଭାତ୍ ଥି କି ଚକେଲ୍, ଡୋସା, ଇଡଲି ଯେନ୍ଥିରେ ବି ଖାଇପାରବେ। ଆଜିର୍ ମୋର୍ ରେସିପିଟା ଯଦି ଆପଣମାନକେ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ।